ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଗାର୍ଗୀ ଆପଣମାନଙ୍କୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ SNG blog ଗାର୍ଗୀକେ। ତ ମୋର୍ ଆୱାଜ ଆପଣଙ୍କୁ ଶୁଭା ଯାଉଛି କି ନି କହିପାରେ। ଆଉ ଇଟା ହେଲା ମର୍ଣ୍ଣିଂ ଟାଇମ୍, ଇଟା 7 ବାଜି 10 ମିନିଟ୍ କେତେ ଏନ୍ତା ଥିବା। ତ ମୁଇଁ ଉଠିକିନା ଇଟା ବ୍ରେକଫାଷ୍ଟ ବନାବାର୍ ଲାଗି ଇଟା ସବୁ ତିଆରି କରୁଥିଲି। ତ ଇଟା ମର୍ଣ୍ଣିଂ ରୁଟିନ୍ର ଯେନ୍ଟା ଏ ବ୍ରେକଫାଷ୍ଟ ସବୁ ବନାବି। ଆଉ ସକାଲୁ ସକାଲୁ ଆମର ଇନେ ନା କଚରା ଗାଡ଼ି ଆଏସି, କିନ୍ତୁ ବହୁତ ସାରା କଚରା ଗଦେଇ ହେଇଗଲାନ, ଡଷ୍ଟବିନ୍ ଏନେ ସବୁ ଭରି ଗଲାନ, କିନ୍ତୁ ମୁଇଁ ଆଜକା ଦେଇ ନି ପାରଲି। ଦେଖୁଁ, କାଲି ତକ୍ ଦେଇଦେମା। ଆଜକା ଆକ୍ଚୁଆଲି ଜଲ୍ଦି ପଲେଇ ଆସଲା ଗାଡ଼ି ଯେ, ମୁଇଁ ଇଆଡ଼େ ଥିଲି ବେଲକେ ରନ୍ଧା ଘର ଆଡ଼େ ବୋଲେ ଆଉ ଜାନି ନି ପାରଲି, ମାନେ ଯାଉ ଯାଉ ଗାଡ଼ି ଭାଗି ଦେଇଥିଲାନ, ତ ହେଥିଲାଗି। ଆଉ ସକାଲୁ ସକାଲୁ ଇଟା ସବୁ ବନେଇ, ମୁଇଁ ନୁହେଁ ଗାଧେ, ଏତକର ଜଲଖିଆଟା ବନେଇ ବନା ଦେମି, ଆଉ ତାରପରେ ଗାଧି ଢୁକବି। ଗାଧି ଗୁଧାକିନା ବାହାରଲା ପରେ ଫେର୍ ଆପଣମାନଙ୍କ ସାଙ୍ଗେ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ତ ମୁଇଁ ଇନେ ଆଉ ଗୁଟେ କଥା କହିକି ଯିମି, ଫିର୍ ସେ ପଲେଇ ଆସଲି। ମାନେ ନା, ଆମେ ଯେନ୍ ବିଲ୍ଡିଂରେ ରହେସୁଁ, ତାର୍ ତଲେ ଆକ୍ଚୁଆଲି ଫୁଡ୍ କ୍ୟାଟରିଂର ସେ ଯେନ୍ ଗାଡ଼ି ଯେନ୍ ଯିସି ନି କେଁ, ଗାଡ଼ି ବଏସି ଯେନ୍, ତ ହେନ୍ତା ଇମାନେ ତଲେ ବନାସନ୍ ବିରିୟାନୀ, ଦମ୍ ବିରିୟାନୀ। ତ ବିଶ୍ୱାସ କର, ସକାଲୁ ସକାଲୁ ପୁରା ଏନ୍ତା ବିରିୟାନୀ ବାସ୍ନା, ଏନ୍ତା ବିରିୟାନୀ ବାସ୍ନା ହେ, ମାନେ ସ୍ମେଲ୍ ହେବା ଯେ ଆଉ କାଣା କହେବି। ତ ଚିକେନ୍ ବିରିୟାନୀ ବନାସନ୍। ତ ସକାଲୁ ସକାଲୁ ପୁରା ସବୁଆଡ଼େ, ପୁରା ଘର ଦ୍ୱାର ସବୁଆଡ଼େ ଖାଲି ମହକନ ପୁରା ହେଇଯିବା। ତ ଭୋକ୍ ନି ଲାଗୁଥିବା ଲୋକକେ ବି ସକାଲୁ ସକାଲୁ ବହୁତ ଜୋର ଭୋକ୍ ଲାଗ୍ବା। ତ ହେଥିଲାଗି ମାନେ ଯେବେ କିଛି ବନେଇ ନି ଥିବ, କିଛି ମାନେ ବନାବାର୍ ଲାଗି ରେଡି ନି କରିଥିବ, ତ ଫିର୍ ବି ଏତେ ମହକନ ହେସି ବିରିୟାନୀର ଯେ ସକାଲୁ ଉଠୁନ୍ ସାର୍ ମାନକେ ହିଁ ବିରିୟାନୀର ବାସ୍ନା ଆସୁଛି। ତ ହେଟା ହେଲା କଥା। ତ ହେଟା କହିକି ଜଷ୍ଟ ଆସିଥିଲି କି ଭୋକ୍ ନି ଲାଗିଲେ ବି ଭୋକ୍ ଲାଗିଯିବା। ମନୁଷଟେ ଶୁଇଥିଲେ ବି ତାକେ ଉଠିକିନା ଭୋକ୍ ଉଠିଯିବା ସେ। ତ ଠିକ୍ ଅଛି, ମୁଇଁ ଆପଣଙ୍କ ସାଙ୍ଗେ ଆଉ ଥରେ ଫିର୍ ସେ କଥା ଲାଗୁଛେ। ବାଏ ବାଏ। ତ ମୁଇଁ ଏଖେନ୍ ଗାଧିକିନା ପଲେଇ ଆସଲି, ଆଉ ମୋର୍ ପୂଜା ପୂଜି ସବୁ ସରିଗଲା। ଆଉ ଇଟା ଦାଏଲ୍ ବସେଇ ଦେଇଥିଲି, ଗାଧି ଗଲି ବେଲେ ଦାଏଲ୍ ଆଉ ଇଣ୍ଡକ୍ସନରେ ଭାତ୍ ବସେଇ ଦେଇଥିଲି, ଯେନ୍ଟା କି ଭାତ୍ ବି ହେଇଗଲା, ଦାଏଲ୍ ବି ହେଇଗଲା, ଅଲରେଡ଼ି ସରିଗଲାନ। ତ ମୁଇଁ ଜଲଖିଆରେ ବନେଇଥିଲି ତାଙ୍କର୍ ଲାଗି ରୁଟି ଆଉ ଭଜା। ତ ତାଙ୍କେ ରୁଟି ଭଜା ଦେଇ ଦେଇଛେଁ। ଆଉ ମୁଇଁ ଇଟା ମୋର୍ ଲାଗି ବନଉଛେଁ ଟିକେ ମ୍ୟାଗି। କାଏଁ ବୋଇଲେ ସେ ତାଙ୍କେ ମ୍ୟାଗି ଫ୍ୟାଗି ଭଲ୍ ଲାଗେ। ତାପରେ ସକାଲୁ ଏନ୍ତା ବି ରୁଟି ରୁଟା ଖାଏସନ୍। ତ ରୁଟି ରୁଟା ବନେଇକିନା ତାଙ୍କେ ଦେଇ ଦେଇଛେଁ। ଆପଣମାନେ ସମସ୍ତେ ମର୍ଣ୍ଣିଂ ବ୍ରେକଫାଷ୍ଟ କରି ସାରିଲେନି କି ନାଇଁ ଯେ କମେଣ୍ଟ କରିବେ। ମୋ ଡଷ୍ଟବିନ୍ ତ ଅଲରେଡ଼ି ପୁରା ଫୁଲ୍ ହେଇକିନା ଉଛଲି ଗଲାନୁ। ଆଜି କେନ୍ତା ଯେ କିଆନେ ଗାଡ଼ି ପଲେଇ ଗଲା, ମୁଇଁ ଜାନି ନି ପାରଲି। ଆଉ ଏଇଟା କେନେ ଦେବି ମୁଇଁ ଏଖେନ୍? ମୁଇଁ ତ କେନେ ଗୋଟେ କୁଚି ଦେଇଥିବି ଆଉ ମୁଇଁ କାଣା। ସବୁ ଜରି ମାନେ ହିଁ ଡଷ୍ଟବିନ୍ରେ ଫୁଲ୍ ହଉଛେ, ଆଉ ନା ତ କାଣା ଫୁଲ୍ ହଉଛେ। ତ ଆଜି ମୁଇଁ ଜଲ୍ଦି ରାନ୍ଧି ସାରିଦେଲି, ମାନେ କେତେ 10 ନ ବଜେ, 9:30, 9:45 ହେଇଛେ ବୋଧେ, 9 ବାଜେ ବୋଧେ, ମାନେ 9:30 ହେଇଛେ। ଆଉ 9:30 କି ମୋର୍ ଭାତ ଦାଏଲ୍ ସରିଗଲାନ। ଏଥର ଆଗକେ ଖାଲି ଯେନ୍ଟାରେ ଟିକେ ବନେଇଦେଲେ, ତାପରେ ଜଲ୍ଦି ଜଲ୍ଦି ଏଥିରେ ବନଉଛେ, କାଏଁ କି ଗୁଟେ ଜାଗା ଯିବାର ଭାବିଛେଁ, ଦେଖୁଁ ଟାଇମ୍ ହଉଛେ, ଯାଇ ପାରୁଛେଁ କି ନି ପାରବାର୍। ଆଉ ମତେ ତ ଫିଲହାଲ ଟପ୍ ରାମେନ୍ ବହୁତ ଭଲ୍ ଲାଗ୍ସି। ଫାର୍ଷ୍ଟ ମତେ ମ୍ୟାଗି ବହୁତ ବହୁତ ଭଲ୍ ଲାଗୁଥିଲା, ଯେନ୍ଟାକି ଛୁଆ ବେଲୁ ଖାଇତେଲ୍ ଖାଇତେଲ୍ ଆସୁଛୁ, ମ୍ୟାଗି ବହୁତ ଭଲ୍ ଲାଗୁଥିଲା। କିନ୍ତୁ ମ୍ୟାଗି ଏଥର ସେ ଆଘ ଟେଷ୍ଟ ବାଗି ନି ଆସବାର୍। କାଁ ହେଲା ଯେ କିଏ ଜାନେ, ସେ ଛୁଆ ବେଲେ ଯେନ୍ ଟେଷ୍ଟ ଆସୁଥିଲା, ଏଖେନ୍ ଆଉ ନି ଆସବାର୍। ଆଉ ତ ୟିପି ମତେ ବିଲକୁଲ ବି ଭଲ୍ ନି ଲାଗେ। ତ ଟପ୍ ରାମେନ୍ ଆନିଛୁ, ଟପ୍ ରାମେନ୍ ଭଲ୍ ଲାଗୁଛେ। ଆଉ ହେଥିରେ ମ୍ୟାଗି ବି ସେ ଆଗର ବାଗି ଟେଷ୍ଟ ନି ଆସବାର୍। ଆଉ କାଁ ହେଲା ଯେ ମ୍ୟାଗି ବି 7 ଟଙ୍କା ଲେଖା କରିଦେଇଛେ, ମାନେ ଗୁଟେ ପ୍ୟାକେଟ୍ ବାଲା କହୁଛେ, ସିଙ୍ଗଲ ପ୍ୟାକେଟ୍। କିଏ ଜାନେ। ଇ ତାଙ୍କେ ଯଦି କେଭେ ମନ୍ ଲାଗିଛେ ଏନ୍ତା ଇଭିନିଂ ବେଲେ ଖାଏସନ୍, ଆଉ ଏନ୍ତା ସକାଲୁ। ତ ଦେଖୁନ୍ ମୋର୍ କେନ୍ତା ଫୁଲ୍ ହେଇଛେ ମୋର୍ ଡଷ୍ଟବିନ୍। ଦେଖୁନ୍, ଫୁଲ୍ ହେଇକିନା ପୁରା ଉଛଲି ଗଲା। ଦେଖୁନ୍, ପୁରା ଫୁଲ୍ ଭର୍ତ୍ତି। ଏତକର ମୁଇଁ ଦେଖମା, କାଲ୍ ଯେନ୍ତା ହେଲେ ବି ଫିକି ଦେମା। ଆଉ ଆଜକା ମୋର୍ ପାଖେ ଅଛେ, ପାଲଙ୍ଗ ଶାଗ ଅଛେ, ତ ପାଲଙ୍ଗ ଶାଗ କରବି। ଆଉ ଗୁଟେ ବିଡ଼ା ଭାଜି ଶାଗ ରହିଯାଇଛେ, ତ କେନ୍ତା କରି ଭାବୁଛେଁ, ହେଟା ମିଶେଇ ଦେଲେ କେନ୍ତା ଲାଗ୍ବା ପାଲକ୍ ଶାଗ ସାଙ୍ଗେ। ତ ଦେମା, ମିଶେଇ ଦେମା, ଚଲେଇ ଦଉଛେ। କିଏ ଖାଉଛେ ଯେ, ଆମେ ଖାଉଛୁ। ତ ଭାବୁଛେଁ ପାଲକ୍ ସାଙ୍ଗେ ସାଙ୍ଗେ ଗୁଟେ ଭାଜି ଶାଗ ଅଛେ, ତ ମିଶେଇ ଦେମି। ତ ମୁଇଁ ଆଗକେ ଆପଣମାନଙ୍କର ସାଙ୍ଗେ ଭିଡ଼ିଓ କଣ୍ଟିନ୍ୟୁ କରୁଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଏଇଟା କି ମୁଇଁ ଶାଗ କାଟମି। ଚାକୁଥି ମତେ ଶାଗ କାଟିକେ କାଁ ହେଲା ଯେ ଭଲ୍ ନି ଲାଗେ। ମତେ ସେଥିଲାଗି ପନିକିଥି ଟିକେ ଶାଗ କାଟଲେ ମତେ ଟିକେ ଭଲ୍ ଲାଗ୍ସି, ଟିକେ ଲାଗ୍ସି କେନ୍ତା ଟେଷ୍ଟ ଆସୁଛେ କିନା। ତ ଶାଗ ବାଛି ଦେମା। ହାଇ ଫ୍ରେଣ୍ଡସ୍, ତ ମୁଇଁ ଇନେ ଏଖେନ୍ ରନ୍ଧାବଢ଼ା ଷ୍ଟାର୍ଟ କରିଦେଇଛେଁ ଫିର୍ ସେ। ଆଉ ମୁଇଁ ଶାଗ୍ ବସେଇଦେଇଛେଁ ଗୁଟେ ଆଡ଼େ, ଆଉ ଗୁଟେ ଆଡ଼େ ଇଟା ଫୁଲକୁବି ଆଉ ଆଲୁ କାଟି ଦେଇଛେଁ। ଆଉ ଇଟା ସବୁବେଲେ କେତେ ସେ ଫୁଲକୁବି ଆଉ ଆଲୁ ତରକାରୀ କରବ, କିନ୍ତୁ ସେ ସିଜନ୍ ଏ ଫୁଲକୁବିର, ତ ମତେ ସେ ତରକାରୀ ଖାଇକେ ଭଲ୍ ଲାଗିଲାନ, ତ ମୁଇଁ ଇନେ କର୍ଣ୍ଣଫ୍ଲୋର୍ ଦେଇକିନା ସବୁ ଇଏ ଦେଇକରି ତାଙ୍କର ଛାଣି ଦେଇକି। ତ ଆଜ୍ ଦେଖ, ତ ଆଦେ ଶାଗ୍ ଭାଜି ଦଉଛେଁ। ଏଇଟା ଶାଗ୍ ମୋର୍ ହେଇ ଆସଲାନ ପ୍ରାୟ, ଆଉ ଟିକେ ହେଲେ ଶାଗ୍ ଭାଜି ହେଇଯିବା। ହଲ୍ଦି 2 ଚାମଚ ଦେଇଦେମା। ଆଉ ଏଇଟା ମୁଇଁ ଫୁଡ୍ କଲର୍ ଟିକେ ରଖିଛି, ଏଇଟା ବି ହାଲକା ଦିଶିକି ଦେଲେ କେନ୍ତା ଛାଣଲା ଟିକେ, ତାହେଲେ ଟିକେ ହାଲକା କଲର୍ ଆସିଲେ ଭଲ୍ ଲାଗ୍ସି। ଟିକେ ଚିକେନ୍ ମସଲା ଦେଇଦେବା। ଟିକେ ଜିରା ଗୁଣ୍ଡ। ଟିକେ ମିର୍ଚା ପାଉଡର। ହାଲକା ଟିକେ ନୁନ୍ ଦେଇକିନା ଛାଣିଦେମା ଟିକେ। ଏବେ ମୁଇଁ ପକେଇ ଦେଇଛେଁ। ଆକ୍ଚୁଆଲି ଏଥିରେ ସେଜୱାନ୍ ଚଟନି ଥିଲେ ବି ଭଲ୍ ଲାଗ୍ସି, ସେଜୱାନ୍ ଚଟନି ଟିକେ ଦେଇଦେଲେ ଭଲ୍ ଲାଗ୍ସି। ତ ସେଜୱାନ୍ ଚଟନି ତ ନିନ, ମୁଇଁ କାଲି କହିଛେଁ, କରିଦେଇଛେଁ। ଆଉ କଣ ମାନେ ଏତେ ବଢ଼ିଆ ଟେଷ୍ଟ ଆସୁଛି ଆଉ। ମୁଇଁ ଜାନିକିନା ଏନେ କମ୍ ତେଲ୍ ଦେଇଛେଁ, କାଏଁ କି ବେଶୀ ତେଲ୍ ଦେଲେ ନା ରହିଯାଉଛେ, ଅମ୍ଲି ଯାଉଛେ, ହେଥିଲାଗି। ହାଏ ସମସ୍ତଙ୍କେ, ୱେଲକମ୍ ଫିର୍ ସେ। ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗିଥିଲି ଯେତ୍କି ବେଲେ ଲଞ୍ଚ ବନଉଥିଲି, ତ ତାରପରେ ମୁଇଁ ବିଲକୁଲ ବି ଆପଣମାନଙ୍କର ସାଙ୍ଗେ କାହାରି ସାଙ୍ଗେ କଥା ନି ଲାଗି। ତ ଏଖେନ୍ ହେଇଛେ ପୁରା ଯେକିନା ରାତି, ଏଖେନ୍ ମୁଇଁ ଭିଡ଼ିଓ ଆଉଥରେ ଫେର୍ ବନଉଛେଁ। ତ ଇଟା ଟାଇମ୍ ହେଇଛେ 9:30। ତ 9:30 ଭିତରେ ମୁଇଁ ହେଲା କାଣା କି ଡିନର ସବୁ ରାନ୍ଧି ଦେଇଛେଁ, ସରି ଦେଇଛେଁ। ତ ମୁଇଁ ବନେଇଛେଁ ରୁଟି ଆଉ ବନ୍ଧାକୋବି ଭଜା। ତ ବନେଇ ବନା ସବୁ ସାରି ଦେଲିନ। ମୁଇଁ ଭାବଲି କି ଟିକେ ଭିଡ଼ିଓ ବନେଇଦେମା, ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗମା। ତ ସମସ୍ତେ କାଣା କରୁଛନ୍, କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ। ଆଉ ଆପଣମାନଙ୍କର ଆଡ଼େ ଥଣ୍ଡା କେନ୍ତା ପଡୁଛେ? ଇଆଡ଼େ ତ ହେତ୍କି ଥଣ୍ଡା ନିନ ଫିଲହାଲ। ଆଉ ହଁ, ରାତି ଏନ୍ତା 9, ମାନେ 9:30, 10 ବାଜିଗଲେ ଇଆଡ଼େ ଟିକେ ଥଣ୍ଡା ଲାଗ୍ସି, ବାହାରେ ଥଣ୍ଡା ଲାଗ୍ସି, ରୁମ୍ ଭିତରେ ତ ବିଲକୁଲ ଜଣା ନି ପଡ଼ବାର୍। ଆଉ ମୁଇଁ ସ୍ୱେଟର ନି ପିନ୍ଧି, ସ୍ୱେଟର ନି ପିନ୍ଧି ଯେ ହେତନୁ ଜଣା ପଡୁଥିବା ଯେ ଆପଣମାନକେ ଇନେ କେତେ ଥଣ୍ଡା ଅଛି। ତ ଇନେ ଥଣ୍ଡା ତ ବିଲକୁଲ ବି ନିନ, ଯେନ୍ଟା ବାହାରେ ଟିକେ ଟିକେ ଲାଗ୍ସି, ଆଉ ପୁରା ରାତି ହେଇଯିବା ହେଲେ ହାଲକା ହାଲକା ଟିକେ ଟିକେ ଲାଗ୍ସି। ତ ବହୁତ ଭଲ୍ ଲାଗ୍ସି। ଆଉ ଇଭିନିଂ ଟାଇମ୍ରେ ମୁଇଁ ଭିଡ଼ିଓ ନି ବନାଲି, ମୁଇଁ ଯାଇଥିଲି ଛାତ ଉପରକେ ଟିକେ ବୁଲି ଗେଛେ, ଆଉ ଛାତ ଉପରେ ବଢ଼ିଆ ଇଭିନିଂ ଟାଇମ୍ରେ ବସଲି, କିନ୍ତୁ ବିଲକୁଲ ମୁଇଁ ଭୁଲି ଛାଡ଼ିଛେଁ ଫୋନ୍ ନେଇ କାଜେ। ଆଉ ଉପରେ ମତେ ଫୋନ୍ ସୋର୍ ପଡ଼ଲା ଯେ ଭିଡ଼ିଓ ଟିକେ କରିଦେତି, ଏତକର ଫେର୍ ହେତ୍କି ଉପରୁ ତିନ୍ ମହଲା ଉପରୁ ଫେର୍ ଫୋନ୍ ନେଇ କାଜେ ଆସବି ତଲକେ ଭାବଲି ଆଉ ନିସ୍ତେଇ ଦେଲି, ଆଉ ଭିଡ଼ିଓ ନି ବନେଇ ପାରଲି। ତ କିଛି ନି, ଆଉ କେବେ ଛାତ ଉପରେ ନେଇକିନା ଇଭିନିଂର ଭିଡ଼ିଓ ବହୁତ ବଢ଼ିଆ ଲାଗ୍ସି, କେତେ ସୁନ୍ଦର ପୁରା ସିନେରୀ ଦେଖାଯିସି, ମୁଇଁ ଦେଖାବି ଆପଣମାନକେ। ଆଉ ଆପଣମାନେ ସମସ୍ତେ ଡିନର କରି ସାରିଲେନ କେଁ? ଆମର ତ ଏଖେନ୍ ନି, ଆଉ ଟିକେ ହେଲେ 10 ବାଜିଗଲେ ଟିକେ ଖାଏମୁ। ଆଉ ଇଟା ମୁଇଁ ଏଖେନ୍ ଟିକେ ଯୁଗଡ଼ା ଯନ୍ତର କରୁଥିଲି ଟିକେ ସାମାନ ପତର, କାଞ୍ଜି କି କାଲି ଟିକେ ଆମେ ଯିବାର ଅଛେ କାହିଁ ଗୁଟେ ଜାଗା। ତ କେନ୍ ଆଡ଼େ ଯିମା କାଲି, କେନ୍ ଆଡ଼େ ଆମେ ଯାଉଛୁଁ, କାଏଁଥି ଲାଗି ଯାଉଛୁଁ, ସବୁ ଭିଡ଼ିଓରେ ଦେଖିପାରବେ। ଇ ଭିଡ଼ିଓରେ ନି, କାଲକେ ଯେନ୍ ଭିଡ଼ିଓ ପୋଷ୍ଟ ହେବା, କାଲିର୍ ଭିଡ଼ିଓ ଥି, କାଲି ଭ୍ଲଗିଂ ଥି ଦେଖିପାରବେ ସମସ୍ତେ। ତ କାଲି କେନ୍କେ ଯାଉଛୁଁ, କାଣା କରୁଛୁଁ, କେନ୍ତା କାଣା ହେଲା, ସବୁ ଦେଖବାର୍ ଲାଗି କାଲି ଭିଡ଼ିଓରେ କଣ୍ଟିନ୍ୟୁ ରହିବେ ମୋର୍ ସାଙ୍ଗେ। ଆଉ ଯେନ୍ ଯେନ୍ ମାନେ ନୂଆ ଅଛ, ସମସ୍ତେ ଟିକେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦିଅ ଆଉ ସେୟାର ଟିକେ କର, ଯେନ୍ଥି ଲାଗି କି ମୋର୍ ଭିଡ଼ିଓ ଟିକେ ଜଲ୍ଦି ଜଲ୍ଦି ଗ୍ରୋ କରିପାରବା, ମାନେ ସେୟାର ହେଇପାରବା, ବହୁତ ଜଣଙ୍କ ନିକେ ମୋର୍ ଭିଡ଼ିଓ ପହଞ୍ଚି ପାରବା। ତ ଆଜି ଲାଗି ଏତ୍କି, ଆଉ କାଣା କହେବି? ତ ଆଉ କିଛି ନି, ସିଧା ଦେଖା ହମା କାଲକା। ତ ବାଏ ବାଏ, ଗୁଡ୍ ନାଇଟ୍ ସମସ୍ତଙ୍କେ। ଆଉ କାଣା ଫିର୍? ତ ବାଏ, ଗୁଡ୍ ନାଇଟ୍।